80ତମ ସ୍ୱାଧୀନତା ଦିବସ ଆମର୍ ବରଗଡ଼ରେ ଏନ୍ତା ହିସାବେ ପାଲନ ହେଲା ଯେ ତମେମାନେ ଯଦି ନା ଦେଖି ଭିଡିଓକେ ଆଗକେ ଦେଖ, ତମର୍ ମନ୍ ବି ପୁରା ଏନ୍ତା କହେବା। Wow, nice. See this, guys, ଆଜିକା ଥିସି ସ୍ୱାଧୀନତା ଦିବସ, ତ ସେଟା ଦେଖବାର୍ ଲାଗି ଆମେ ଇଟା ବାହାରି ଆସୁ ଆମର୍ ବରଗଡ଼ ନିକି। ଆରେ ଆରେ ଗାଇସ୍, ମୁଇଁ ଇଟା ବ୍ଲଗ ବନାବାର ମୁଡ଼ରେ ତମକୁ ମାନଙ୍କୁ ତ ୱିଶ କରବାଟା ପୁରା ଭୁଲି ଗଲିନ। ଯେତେ ବି ଆମର୍ ଇନଷ୍ଟା ଫ୍ୟାମିଲି ଅଛ, ସମକୁ ମୋର୍ ତରଫରୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ସକାଲୁ ତ ଆମେ କିଛି ନାସ୍ତା ନାଇଁ କରିଥୁଁ ବେଲେ ଇଟା ପଲେଇ ଆସୁ ଗୁଟେ ହୋଟେଲ ନିକେ, ଆର୍ ନାସ୍ତା କରିଦେସୁ। ନାସ୍ତା କରି ସାରଲା ପରେ ଇଟା ବାହାରି ଆସୁ ବରଗଡ଼। ଆରୁ କାଲି ମାଙ୍କର ଟିକେ ଦର୍ଶନ କରିଦେସୁ ଆର୍ ଆମେ ପହଞ୍ଚି ଯାସୁ ଇଟା ଆମର୍ ଗାନ୍ଧୀ ଛକ୍ ନିକେ। ଗାଇସ୍, ତମେ ମାନେ ଜାନିଛ ଆମେ ଅଗଷ୍ଟ 15ରେ କାଁ କରି ଇଣ୍ଡିପେଣ୍ଡେନ୍ସ ଡେ ସେଲିବ୍ରେସନ କରସୁଁ ଯେ? ଚାଲ, ମୁଇଁ ହିଁ ତମକୁ କହି ଦଉଛେଁ। 1947 ମସିହା ଅଗଷ୍ଟ 15 ତାରିଖ ଇଂରେଜ ମାନଙ୍କର ଶାସନ ନୁ ଆମର୍ ଭାରତଟା ସ୍ୱାଧୀନ ହେଇଥିଲା। ହେଥିର୍ ଲାଗି ସବୁ ବର୍ଷ ଆମେ ଅଗଷ୍ଟ 15 ତାରିଖ ଆମର୍ ସ୍ୱାଧୀନତା ଦିବସଟା ପାଲନ କରସୁଁ। ବେଶୀ କଥା ନାଇଁ କହେନ ଗାଇସ୍, ଚାଲ ଆମର୍ ବରଗଡ଼ରେ କେନ୍ତା ହିସାବେ ଆଜିକା 80ତମ ସ୍ୱାଧୀନତା ଦିବସ ପାଲନ ହେଲା ଯେ ମ୍ୟୁଜିକ୍ ସାଙ୍ଗେ ଦେଖମା। ଗୁଟେ ତାକତ ହେଇକରି ସବକୁ ଦେମା ରେ ଦେଖେଇ, ଚମକୁଥିଲା ଚମକୁଥିବା ଇଣ୍ଡିଆ। ହସୁଥିଲା ଫେର୍ ହସି ଦେବା ରେ ଆମର୍, ଆମର୍, ଆମର୍ ଇଣ୍ଡିଆ। ହସୁଥିଲା ଫେର୍ ହସି ଦେବା ରେ ଆମର୍ ଇଣ୍ଡିଆ। ହସୁଥିଲା ଫେର୍ ହସି ଦେବା ରେ ଆମର୍ ଇଣ୍ଡିଆ। ହସୁଥିଲା ଫେର୍ ହସି ଦେବା ରେ ଆମର୍ ଇଣ୍ଡିଆ। ହସୁଥିଲା।